ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲ୍କି ରଖୁନ୍। ଦେଖୁନ୍, ଇଟା ଚାଉଳ ମୁଇଁ ବେଶୀ ନାଇଁ, ଗିନେ ଦେଢ଼ ଗିନା ବାଗିର୍ ହେବା। ଚାଉଳକେ ଧୁଇ ଧୁଆକି ଇଟା ଟିକେ ଶୁଖେଇ ଦଉଛେଁ, ଚୁନା ଟିକେ କରିମି ବୋଲିକିରି। ତାଳ ଗୁଟେ ପାଇଥିଲୁ ଯେ, ସେଥି ତାଳ ସିଝା ପିଠା କରିମି ବୋଲିକିରି। ଆଘ ଏଁଟି ପିଠା କରୁଥିଲେ, ସେଟା ମନେ କରିକି ମୁଇଁ ଇଟା କରିମି ବୋଲିକିରି ପତର୍ ବି ଅଣେଇଛେଁ। ଆଉ ଇଟା ତାଳ ମଣ୍ଡି ଟିକେ ହେଟା ଗରମ୍ କରିଦେଇଛେଁ ସିଆଡ଼େ। ଆଉ ଇଟା ଚୁନାକେ ଚୁରି ଦଉଛେଁ। ଘଣ୍ଟେ କେତେ ଶୁଖିଗଲା, ତାର୍ପରେ ଯାଇକିରି ଇଟା ଚୁନା କରୁଛେଁ। ସିଆଡ଼େ ତାଳ ମଣ୍ଡି କରବାକେ ଇଟା ଶୁଖିଗଲା। ଦେଖୁନ୍ ଇଟା। ତାପରେ ସବୁକେ ସାନି ସୁନା ଦେମି ଆଘ। ଏଟା ତାଳ ମଣ୍ଡି ବି ଥଣ୍ଡା ହେଇଗଲାନ। ଏଟା ପାଣି ଗୁଡ଼ ଦଉଛେଁ। ପାଣି ଗୁଡ଼ କାଇଁ ଦଉଛେଁ କି ଚୁନାଟା ଶୁଖା ଚୁନା କି ନାଇଁ, ବେଲେ ପାଣି ବି ଟିକେ ଦରକାର୍ ପଡ଼ିପାରେ ବୋଇଲେ, ଆଉ ଚୁନାକେ ଦଉଛେଁ ଏଟା। ପାଣି ଗୁଡ଼ ଦେଇଛେଁ। ଆରଟା ମେଲ୍ଟ ହେବାର୍ ଲାଗି ଟାଇମ୍ ଲାଗ୍ବା। କିଛି ନାଇଁ, ଖାଲି ସାନି ଦେଲି ତ ହେଇଗଲା ସାଙ୍ଗେ ସାଙ୍ଗେ। କମ୍ ଚୁନା ବି ତାଳ ମଣ୍ଡି ଅଛି, ବେଶୀ ନାଇଁନ। ଆଉ ହେଟା ଅଲଗା ରଖିଥିଲି ଟିକେ ବେଶୀ ହେବା ପାଇଁ ବୋଲିକି, ସବୁ ଦେଇଦେଲି। ଲୁଣ ଟିକେ ଦେଇ ଦଉଛେଁ, ଟିକେ ଲୁଣ ଦେଇଛେଁ। ଘାଣ୍ଟି ଘୁଣ୍ଟାକି ଟିକେ ଢାପିକି ରଖିଦେଇଥିନୁ, ଅଧା ଘଣ୍ଟା କେତେ ରଖିଦେଲି। ତାପରେ ଇଟା ପାଣି ବସାମି। ପାଣିଟା ଗରମ୍ ହେଇଗଲା କି ଏଟା ଇଟଲି ଛଞ୍ଚ ଥି ପାଣି ବସେଇଛେଁ। ତା ତଳର୍ ଛଞ୍ଚଟା ଦେଇ ଦଉଛେଁ, ଆଉ ବାହାର୍ କର୍ମା, ଇଛେନକା ଦେମା। ଏଟା ପତର୍ ବି ଆଣିଛେଁ ଆଉ ଧୁଇ ଧୁଆକି ହେଟା ରଖିଛେଁ, ପାନି ଟିକେ ବତୁରେଇ ଦେଇଛେଁ। ଏଟା ଗୁଟେ ଥି ଲେବଡ଼େଇକି କଲେ ବି ହେସି, ପତର୍ ଛୋଟ୍ ଛୋଟ୍ ଅଛେ ବେଲେ ମୁଇଁ ଗୁଟେ ପତର୍ ଉପରେ ଗୁଟେ ପତର୍ ଦେଇ ଦଉଛେଁ ହେଟା। ଆଉ ଇଟଲି ଛଞ୍ଚ କିନେ ବେଲେ ଦେବାର୍ ଲାଗି ସୁବିଧା ହେବା ବୋଲିକିରି ହେନ୍ତା କରି କରୁଛେଁ ଏଟା। ଦେଖୁନ୍, ପୁରା ଟାଣ୍ ନାଇଁ କରି, ଟାଣ୍ କଲେ ସିଝବାର୍ ଲାଗି ବେଶୀ ଟାଣ୍ ହେଇଯିବା କାଏଁ ବୋଇଲେ, ଆଉ ହେଥିଲାଗି ବି ପାଣି ଗୁଡ଼ ବେଶୀକି ଦେଇଛେଁ। ଦେଖୁନ୍, ଏନ୍ତା କରି ସବୁ କରିଦେମି, ଆଉ ଇଟଲି ଛଞ୍ଚ ଏନ୍ତା କରି ବସେଇଦେମି ସବୁ ଯାକ। ଗୁଟେ ଉପରେ ଗୁଟେ ଏନ୍ତା ସାଇଜ୍ କରି ବସେଇଦେମି। ସଜେଇକି ସିଆଡ଼େ ପାଣିଟା ହାଇ ଫ୍ଲେମ୍ରେ ଦେଇଛେଁ, ପାଣିଟା ଫୁଟିଯିବା, ଟିକେ ଉଷୁମ୍ ହେଲା କି ଏଟା ଲଗେଇ ଦଉଛେଁ। ତାପରେ ଦେଖୁନ୍, ତାପରେ ସବୁକେ ଦେଇଦେଲି ଆଉ ଏଟା ଢାପିଦେଲି ପୁରା। ପୁରା ଘଣ୍ଟେ ଉପରେ ବସାଲି। ତାପରେ ଥଣ୍ଡା ହେଲା, ତାପରେ ଏଇଟା ମୁଇଁ ବାହାର କରୁଛେଁ। ପୁରା ସିଝି ଯାଇଛେ, ବଢ଼ିଆ ହେଇଛେ, ଟାଣ୍ ନାଇଁ ହେଇ ପୁରା ପିଠା। ବୟସ୍କ ଲୁକ ବି ଖାଇପାରବା। ଆଉ ବିନା ତେଲରେ, ଆଗକାଳ ଲୁକେ ଏନ୍ତାଟା ବହୁତ ଖାଉଥିଲେ। ଦେଖ, ଦେହ ଲାଗି ବହୁତ ଭଲ୍ ଇଟା।